ଆଡଭୋକେଟ ଅନ୍ତର୍ଯ୍ୟାମୀ ଦାସ, ହାଇକୋର୍ଟ କଟକର ମେମ୍ବର ହେ। ଗଲା ଫେବୃଆରୀ 2025ରେ ଅମୂଲ୍ୟମଣି ରାଣୀପୁର, ଯେନ୍ଟା କି ଅରବିନ୍ଦ ଶିକ୍ଷା କେନ୍ଦ୍ର ପାଖେ ନିଆଁ ଲାଗିଥିଲା, ବସ୍ତି ପାଖେ। ବହୁତ ସ୍ପିଡରେ ମାଡ଼ି ଯାଉଥିବାର ଦେଖିକିରି ମୁଇଁ 112ରେ ଫୋନ କଲି। ସିଆଡ଼ୁ ଆସିଲେ, ଆସିଲା ପରେ ଯିଏ ଥିଲେ ଫାୟାର କର୍ମଚାରୀ, ସେଥିରୁ ସୁରେନ ପ୍ରଧାନ ବୋଲି ଜଣେ, ସିଏ ମୋର୍ ସାଙ୍ଗେ ଫାଷ୍ଟ ଆର୍ଗ୍ୟୁମେଣ୍ଟ କଲେ। ଏକ ତ ଲେଟ୍ରେ ପହଞ୍ଚିଲେ, ଦୁଇରେ ଆର୍ଗ୍ୟୁମେଣ୍ଟ କଲେ କି ଟୋଟାଲ ବସ୍ତି ପାଖେ ପୁଡ଼ି ସାରୁ, ତାପରେ ଆମେ ଯେନ୍ଟା କରମୁ। ସେଥିର୍ ପରେ ମୁଇଁ ତାଙ୍କୁ କହିଲି ଯେ ନାଇଁ, ଆପଣଙ୍କର ଡ୍ୟୁଟି ଯେନ୍ଟା ଅଛି ସେଟା ଆପଣ କରୁନ୍। ତାପରେ ସେ କିଛିଟା ଯୁକ୍ତି ତର୍କ ଭିତରକେ ଗଲେ। ଭିତରକେ ଢୁକି ସାରିଲା ପରେ ଯିଏ ତାଙ୍କର ଇନଚାର୍ଜ ଥିଲେ, ସେ ବାହାରକେ ବାହାରିଲେ ଆଉ କହିଲେ କି ମା ଇଆ ବିଏମପୁରିଆ ଲୋକ, ଇମାନେ ଯାହା ଏକ ନିଆଁ ଲଗଉଛନ୍। ଇ ପ୍ରକାର ଭାଷାରେ ଯେତେବେଳେ ସେ ତାଙ୍କର ବ୍ୟବହାର କଲେ, ବ୍ୟବହାର ଠିକ କରି କରୁନ୍ ବୋଲି ମୁଇଁ ବାର ବାର କହିଲା ସତ୍ତ୍ୱେ ବି ସିଏ ସେଇ ସମାନ ତାଙ୍କର ଭାଷାକେ କଣ୍ଟିନ୍ୟୁଅସଲି ଇଏ କଲେ। ତାପରେ ମୁଇଁ ମୋର୍ କାମରେ ଗଲି। କାମରେ ଫିରଲା ବେଲକେ ସେ ଜାଗାରୁ ନାଇଁ ଥାଇ, ମୁଇଁ ଯେନ୍ଟା କି 1:30ରେ ଫିରଲି। 1:30ରେ ଫିରଲା ବେଲକେ ସେମାନେ ଇନସିଡେଣ୍ଟ ପ୍ଲେସରେ ନାଇଁ ଥାଇ। ତାପରେ ମୁଇଁ ଇନଫରମେସନ ଅଣ୍ଡର RTIରେ ଯେତେବେଳେ ମାଗଲି, ଜଣା ପଡ଼ଲା ସେମାନେ 12:53 ତାଙ୍କ ଅଫିସକେ ଫିରି ସାରିଛନ୍। ଯେନ୍ଟା କି ସେଥିରୁ ଜଣା ଯାଉଛି ଯେ ମୁଇଁ ଯେନ୍ ତାଙ୍କର ଭାଷାକେ ଅପୋଜ କଲି, ସେଥିର୍ଲାଗି ସେମାନେ ତାଙ୍କର ଡ୍ୟୁଟି ନାଇଁ କରି ପଳେଇଛନ୍। ତାପରେ ମୁଇଁ କମ୍ପ୍ଲେନ କଲି। କମ୍ପ୍ଲେନ କଲା ପରେ ତାଙ୍କର ହାୟର ଅଥରିଟି କମ୍ପ୍ଲେନ କରି ଡିଜିଙ୍କୁ ମେଲ କଲି। ସେ ଡିଜିଙ୍କୁ ମେଲ କରବା ଲାଗି ବୋଲି ସେମାନେ ଗାଡ଼ି ନମ୍ବର OD 03 H 7644ରେ ଫାଷ୍ଟ ସିଏମ ପ୍ରୋଗ୍ରାମ ଦିନ ଅର୍ଜୁନପୁର ଛକରେ ଆଟାକ ହେଲା, 2 ନମ୍ବର ସରବାହା ଶନି ମନ୍ଦିର ସାମ୍ନାରେ ଆଟାକ ହେଲା। କନସର୍ନ ଥାନାରେ କମ୍ପ୍ଲେନ କଲା ପରେ ବି ସେମାନେ ମୋର କମ୍ପ୍ଲେନ ପିଟିସନକେ ଗାୟବ କରୁଛନ୍। ଯେନ୍ଥିର୍ ନେଇକିରି ମୁଇଁ ଗତକାଲି ବ୍ରହ୍ମପୁର ଗ୍ରିଭାନ୍ସରେ ଏସପିଙ୍କୁ ଦେଖା କଲି। ସେ କହିଲେ ଯେ ଅଫିସକେ ଆସିକିରି ଦେଖା କର। ଆଜି ଦେଖା କରବାର୍ ଲାଗି ଆସିଥିଲି, ସେ କହିଲେ ମୋର ଏମର୍ଜେନ୍ସି ମିଟିଂ ଅଛେ, ମୁଇଁ ଯାଉଛେ। ତ ଏଥିର୍ଲାଗି ମୁଇଁ ଗୁଟେ ଖାଲି ପ୍ରଶାସନକେ ଇଏ କହୁଛି, ଯଦି ମୋର କେତେବେଳେ କାଁ ହୁଏ, ଏକ ତ ମତେ ସୁରକ୍ଷା ଦଉ, ଦୁଇ ମୋର ଯଦି କିଛି କାଁ ହେଲା ବୋଲେ ସେଥିର୍ଲାଗି ପ୍ରଶାସନ ହିଁ ଦାୟୀ ରହେବା। ଏତ୍କି ମୋର ଡିମାଣ୍ଡ ରହୁଛେ। ଆପଣ ଯେନ୍ ନିଆଁ ଲାଗଲା ବୋଲେ ସେଥିରେ କେତେ କ୍ଷୟକ୍ଷତି ହେଇଛେ? କ୍ଷୟକ୍ଷତି ବୋଇଲେ ତ ଯେନ୍ ଟାଇମରେ ମୁଇଁ ତାଙ୍କୁ ଡାକିଲି, ସେ ଯଦି ଇନକ୍ୱାରି ଲାଗି ଯାଇଥିଲେ ଫିଲ୍ଡ ଭିଜିଟ୍ରେ, ସେତେ ଜଣା ପଡ଼ିଲା କେତେ ପଶୁ ପକ୍ଷୀ ମରିଥିଲେ, ସେଟା ଜଣା ପଡ଼ି ଯାଇଥିଲା।